କି ପଟାସ କି ୟୁରିଆ କି ଫ୍ୟୁରିଆ? ମୁଇଁ ସବୁ ସ୍କୁଲକେ ପରିଦର୍ଶନ କରବାର୍ ଲାଗି ଆସୁଛେଁ, ଆଜ୍ ଚାରଟା ସ୍କୁଲ ଗଲିନ, ସବୁଠାନେ ଇ ଅବସ୍ଥା। ଶୁନ, ତୁମେ ପରିଦର୍ଶନ ନାଇଁ କର, ଆମର ମ୍ୟାଡମକେ ଦର୍ଶନ କର ଆର୍ ପଲ। ହେଟା ତ ଆମେ ଜଟଲାନୁ ଗଲି ଯେ ସ୍କୁଲରେ କାଣା ଚାଲିଛେ ଜାନିଛ? କାଣା? ଡାଲେମା, ଡାଲେମା। ସାଲାଡ, ସାଲାଡ। ପାମ୍ପଡ଼, ରାଇତା, ପାମ୍ପଡ଼। ଏଟା ଚାଲିଛେ ସେନୁ। ଆର୍ ତୁମର ନୁ ଆସଲା ବେଲେ କାଣା ଜଣା ପଡଲା? କାଣା କି? 11 ଖେକାର। ହଁ, ଇଟା ହଉଛେ ସବୁ ସ୍କୁଲର ଅବସ୍ଥା। ଠିକ୍ ଅଛେ, ଇଟା ପାଠ ପଢ଼ା ହେ। ମୁଇଁ ଏଟା ନାଇଁ ପଢ଼େଇ, ମାନେ ଅଣ୍ଡା ଖାଇ ଖାଇ ଆଏସନ୍ ଦୁଇଟାର, କିଛି ନାଇଁ, ମତେ କିଛି ନାଇଁ ଗୋ। ଡାଲେମା, ଡାଲେମା ଆର୍ ସଲାଟ, ସଲାଟ ଯଦି ଚାଲୁଥିବା ନାଇଁ, ପାଠ ପଢ଼ାଟା ଏନ୍ତା ଆଡ଼କେ ଯିବା। ବୁଝିଲ? ହେଥିର୍ ଲାଗି କହୁଛେଁ। ମୋର୍ ବୁଆ କିଏ ଜାନିଛ କି ନି? ତୋର୍ ବୁଆ କିଏ ଯେ? ନିମାଇ ଭୋଇ, ଆମର୍ ଯେନ୍ ବ୍ୟାଙ୍କରେ କାମ୍ ଯେନ୍ କରସନ୍, ଜାନିଛ ତ? ଆର୍ ମୋର୍ ବୁଆକେ ତୁଇ ଜାନିଛୁ କି ନି? ତୁମର୍ ବୁଆ ବିଏସଏନଏଲ ଅଫିସ ଥି କାମ୍ କରୁଥିଲେ। ମୋର୍ ବୁଆ ରେଲୱେରେ ଚାକରି କରସନ୍। ଆ ଦେ, ଆ ଦେ, ବସିଛନ୍ ସିଆଡ଼େ ଦେଖ। ଦେଖ, ଇଆଡ଼େ ଦେଖ, ପଛାଡ଼କେ ଦେଖ। ହେଁ? ଧରି କରି ଆଇଛେ ସାଙ୍ଗେ, ବୁଝଲୁ ତ? ଉଁ କରି ବି ପଦେ ନାଇଁ କହେବୁ। ଯେ ଶୁନ୍ ତ। ହଁ। କାହିଁ ଗଲେ ବାକି ଷ୍ଟୁଡେଣ୍ଟ ମାନେ? ଛେଲ୍ ଚରେଇ। ତତେ କହି କରି ଯାଇଥିଲେ? ଆଉ କାହିଁ ଗଲେ ସିନା, ନା ଆସି ବେଲେ ଛେଲ୍ ଚରେଇ ଯାଇଥିବେ ନା। ତୁଇ କେନା ଛେଲ୍ ଚରେଇ ନାଇଁ ଗଲୁ, ତୁଇ ହେଲେ ପଲେଇ ଯାଇଥିତୁ। ମୁଇଁ ମେଢ଼ି ଦୁଇ ପଟ ଚରାମି। ନା ବୋ, ଇଟା କାହିଁ ଆଇଛୁ ତୁଇ? ଇଟା ମୋର୍ ସିକ୍ୟୁରିଟି ଗାର୍ଡ। ଇ ମୋର୍ ଷ୍ଟୁଡେଣ୍ଟ ହେ, ସିକ୍ୟୁରିଟି ଗାର୍ଡ ପଛେ ହେଇଥିବା। ଶୁନ ତ, ଦେଖ ଦିଦି, ଛୁଆ, ଇ କାଁ ବୋଲୁଥିଲି ଯେ ଖରା ମାସ ହେଲାନ, ଯଦି ଛୁଆ ଛୁଇ ମାନେ ଚୁରାବାର୍ ନେ କେଁ ବହୁତ ଛୁଆ ଚୋର୍ ମାନେ ଆଇବେ, ବେଲେ ହେଥିର୍ ଲାଗି ନେ କେଁ ସିକ୍ୟୁରିଟି ଗାର୍ଡ ଗୁଟେ ଧରି ଧରି ବୁଲୁଛେଁ ଏଥର। ତୁଇ ତ ନିଜେ ଛୁଆଟେ ଲେଖେନ୍ ଦିଶୁଛୁ, ତତେ କିଏ ଚୁରେଇ ନେଇଯିବା ଦେଖ। ହେଥିର୍ ଲାଗି ତ କହୁଛେଁ। ପ୍ରାର୍ଥନା ଗା। ହେଁ? ପ୍ରାର୍ଥନା ଗା। ଇନ୍ତା କିଏ ପ୍ରାର୍ଥନା ଗା ବୋଲସି ହୋ? ହେଁ? ଇବା ପଢ଼ି ଆଇଛୁ, ପ୍ରାର୍ଥନା ନାଇଁ ଗାଉ ପହେଲା? ବେଲେ ଆମେ ଦୁଇ ଲୁକେ ଗାମୁ? ଆଉ କାଣା, ସେନେ କାହାକେ ଡାକମି? ବେଲେ ଯେତେ ଅଣ୍ଡା ମିଲବା ସବୁ ଆମକୁ ଦେବ। ନାଇଁ, ମୁଇଁ ଗେପଚେଇ କରି ଘରକେ ନେମି ଅଣ୍ଡା। ତୁମେ ତ ପୁରା ମାନେ ଅଣ୍ଡା ଚୁନ୍ନିଟେ ଦିଦି। ଆଜ୍ଞା, ଟିକେ ଆମର୍ ଥି ଟୁଡୁଙ୍ଗ ଟାଡୁଙ୍ଗ ଟିକେ ବଜାବ। ଟିକିଲି, ଟିକିଲି। ସବେ ହାତ ଯୁଡ଼। ଓମ୍ ଶାନ୍ତି, ଶାନ୍ତି, ଶାନ୍ତି। ତୁମେ ବି କହି ଲାଗବ ଟିକେ, ହେଲା? ଏ ଟିକିଲି, ଆରେ ହାରେ ତୋର ଲାଲ ଟିକିଲି, ଦେଖିଲା ଘଡ଼ି ମତେ ପାଗଲା ଲାଗୁଛେ ରେ, ହାରେ ମତେ ଦିବାନା କରୁଛେ। ଏ ଟିକିଲି, ହାୟ ରେ ହାୟ ରେ ତୋର ଲାଲ ଟିକିଲି, ଦେଖିଲା ଘଡ଼ି ମତେ ପାଗଲା ଲାଗୁଛେ ରେ, ହାୟ ରେ ମତେ ଦିବାନା କରୁଛେ। ଏ କାଣା ପାଲିଆ ଧରି ଲାଗୁଛୁ ତୁଇ? ବୁଆ, ଗୋଟା ଭଜନ ଗାଉଛେ ଲେଖା ଲାଗୁଥିବା। ଆହେ ଦୟାମୟ ବିଶ୍ୱ ବିହାରୀ, ଦିଦି ତୁମେ ଗୁଟେ ପରେ ଗନ୍ଧିରୀ। ମୁଇଁ ଗନ୍ଧରି ଆଏ? ୟେସ୍। ମୁଇଁ ଗନ୍ଧୁଛେଁ? ପୁରା ସେ କାଣା କି ସେ ମଲା ସାଁପ ଲେକେନ୍ ଗନ୍ଧୁଛ। ହେନ୍ତା ବେଲେ ମୁଇଁ ନାଇଁ ପଢ଼େ, ମୁଇଁ ପଲାସି। କାଁ ହେଲା ଯେ? ଆର୍ କେନ୍ତା ସେନା କଥା ମାନେ କହୁଛୁ ତୁଇ? ଯେନ୍ଟା ସଦା ମୁଇଁ ହେଟା କହେଲି ନା। ନିଜେ ତ ପୁହୁରିଆ ଲେଖେନ୍ ଦିଶୁଛେ, ଗାଧେ ନାଇଁ ଦିନ ଦିନ ଆଉ। ତୁମେ ତ ନାଇଁ ଗାଧିଥିବ, ଖାଲି ସେଣ୍ଟ ମାରି ମାରି ଚଲି ଯାଏସ। ହେତେ କହ, ବେଶୀ ବକ୍ ବକ୍ ନାଇଁ କର। ଯେନ୍ ଯେନ୍ କ୍ୱେଶ୍ଚନ ମାନେ ପଏଣ୍ଟ କରି କରି କହିଥିଲି ଆସବୁ ବୋଲି, କରିଛୁ କି ନି? ହେଁ? କ୍ୱେଶ୍ଚନ ମାନେ। ଯେ କ୍ୱେଶ୍ଚନ ମାନେ ମୁଇଁ ପଏଣ୍ଟ କରି କରି ଆଇମି। ଇଟା ବେଡ଼ି ମାଷ୍ଟର। ଆନ୍ସର ବୋ, ହେଥିର ଆନ୍ସର। ହଁ, ସବୁ ମାନେ ପଏଣ୍ଟ ଦେଇଛେଁ, ବିଡ଼ି ପହଟାଲା ଲେକେନ୍। ହଁ। ବିଡ଼ି ପହଟାବାଟା ସୋର ପଡ଼ିଛେ ଖାଲି ତତେ। ତୁଇ କାଣା ବୋ କିଛି ନାଇଁ କହେବାର୍ ଯେ? ମୁଇଁ କୁନ୍ଦାଟେ। ଇବା ତୁଇ କୁନ୍ଦାଟେ ଆଉଛେ, ଫେର୍ କହେବାର୍ ଫେର୍ ପଡ଼ସି। କଣା ବୋଲ ରେ ବେଡ଼ା। ନାଇଁ, ଆକ୍ଚୁଆଲି ମୁଇଁ କୁନ୍ଦା, ଏଥିର୍ କଲେ। କାଏଁ କାଏଁ ଷ୍ଟୁଡେଣ୍ଟ ଦୁଇଟା ପାଇଛେ ରେ ବୁଆ, କିଏ ଜାନିଛେ, ଛି। ଲବ ଆର୍ କୁଶ ପାଇଛ, ମୁଇଁ ଲବ ଇ କୁଶ। ଓ ହେଲା ନା, ତୋର୍ ସାଙ୍ଗେ ନାଇଁ ଝଗଡ଼ା ଝୁଗଡ଼ି ଲାଗିପାରେ। ଶୁନ୍ ତ, ମୁଇଁ ପଚରଉଛେଁ, ଆନ୍ସର ଦେ ଜଲଦି। ପଚର। ପଚରାମି ତ? ପଚର। ମହାତ୍ମା ଗାନ୍ଧୀ କେନ ଜନମ ହେଇଥିଲେ କହ? ହେଁ? ମହାତ୍ମା ଗାନ୍ଧୀ କେନ ଜନମ ହେଇଥିଲେ? ମହାତ୍ମା ଗାନ୍ଧୀ? ହଁ। ମହାତ୍ମା ଗାନ୍ଧୀ ଘରେ ଜନମ ହେଇଥିବେ, ନାହେଲେ ହସ୍ପିଟାଲ ନ ଜନମ ହେଇଥିବେ। କାଣା କାଣା, ଆଉଥରେ କହ ତ? ଘରେ ଜନମ ହେଇଥିବେ, ନାହେଲେ ହସ୍ପିଟାଲ ନ ଜନମ ହେଇଥିବେ। ହଏ ବୋ, ଛୁଆମାନେ, ତୁମେ ଜାନିଛ କି ନି ମହାତ୍ମା ଗାନ୍ଧୀ କେନ ଜନମ ହେଇଥିଲେ? କାଣା? ହଁ, ଯେନ ହେବାର କଥା। ଏକ ନମ୍ବର। ଆରେ। ତୋର ମା ବୁଆର ନେକେ ତୁଇ ନାଁ ରଖଲୁ, ଯେନ ହେବାର କଥା। ହଁ। ଖାଲି ଲୋକେସନଟା କହିଦେ ବାବୁ, କେନ ହେବାର କଥା ଯେ। ତମର ଟିଚର ମାନେ ବି ବଢ଼ିଆନ୍। ମୋର୍ ଲେଖେନ୍ଟା ହେଇଥିବେ କାଏଁ ସେମାନେ ମାନେ ବି। ଯେନ ହେବାର କଥା। ଶୁନ ତ। ହଁ। ପହେଲା କ୍ୱେଶ୍ଚନର ଆନ୍ସର ତ ବହୁତ ବଢ଼ିଆ ସେ ଦେଲୁ। ବେଲେ ତୁମେ କହ, ଏଟା କେନ ହେଇଥିବେ ଯେ? ହେଇ ତୋର ଘରେ ହେଇଥିବେ, ତୁଇ ଯେନ୍ଟା କହେଲୁ। ଦେଖଲ? ତୁଇ ଯେନ୍ଟା କହେଲୁ ଏଟା ସତ୍ ଆଏ ରେ ବାବୁ, ମୁଇଁ ହାରଲି ହେଲା। ହଁ। ତାଜମହଲ କେ ବନେଇଥିଲେ କହ? ଏଁ? ତାଜମହଲ କେ ବନେଇଥିଲେ? ମିସ୍ତ୍ରୀ ମାନେ। କେ ବନେଇଥିଲେ ବୋ? ମିସ୍ତ୍ରୀ ମାନେ। ତୋତେ ନାଇଁ ବୋଲା। କେ ବନେଇଥିଲେ? କେନ ବନେଇଥିଲେ? ମୁଇଁ କୁନ୍ଦାଟେ ଆଏ। ଅରେ କୁନ୍ଦା, ତୁଇ ତ କୁନ୍ଦାଟେ ହଉ, ତୁଇ କାଁ ହେଲେ ଯେ କୁନ୍ଦା ବୋଲି ପ୍ରକାଶ କରୁଛୁ ଇନୁ? ତୁଇ ତ କହିଥିଲୁ। ତୁଇ ଚୁପଚାପ ଥା, ହେଲା। ମିସ୍ତ୍ରୀ ମାନେ ବନେଇଥିଲେ। ସେ ଖାଇବା ବେଲେ ଖାଇବୁ, ସେ ହଗବା ବେଲେ ହଗବୁ, ସବୁ କିଛି ସେ କରବା ବେଲେ ତୁଇ କରବୁ କେଁ? ନା, ମୁଇଁ ହଗମି ବେଲେ ଛୁଚାବା। ଛି, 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 ଛି। ଆମେ ଖାଇମି ବେଲେ ଉଚାବା। ଶୁନ, ଶୁନ। ହଁ। ଭାରତ କେବେ ସ୍ୱାଧୀନ ହେଇଥିଲା କହ? ଆଁ? ଭାରତ କେବେ ସ୍ୱାଧୀନ ହେଇଥିଲା? ଭାରତ? ଆଁ? ହେ, ସବୁ ଯେବେ ହେବର କଥା ନା ହେବ, ଶନିବାର ଦିନ ହେଇଥିଲା। ଭାରତ ଶନିବାର ଦିନ ସ୍ୱାଧୀନ ହେଇଥିଲା। ଭାରତ ଶନିବାର ଦିନ ସ୍ୱାଧୀନ ହେଇଥିଲା? ହଁ। କିଏ ଜାନିଛେ ବୁଆ? ମୁଇଁ ବି ନାଇଁ ଜାନି। ଛାଡ଼, ମୁଇଁ ନିଜେ ନାଇଁ ଜାନି ଆର୍ ନିଜେ କ୍ୱେଶ୍ଚନ ପଚରୁଛେ। କାହାକେ ନାଇଁ କହେବ, ହେଁ? ଇ, କାଁ ବୋଲୁଥିଲି କା? ହଁ। ଆମର ଜାତୀୟ ପଶୁର ନାଁ କହ। ଆଁ? ଆମର ଜାତୀୟ ପଶୁ। ଆମର ଜାତୀୟ ପଶୁ କୁକୁର। କୁକୁର? ଆମର ଜାତୀୟ ପଶୁ କୁକୁର ଆଏ କି ନି କହ? ଆଏ ତ? ଆମର ଜାତୀୟ ପଶୁ କୁକୁର ଆଏ। କାଣା ସିନେ? ଆଁ? ବାଘ। ବାଘ ଦେଖିଛ କେଭେ? କୁକୁର ଆଏ, ମୁଇଁ ଯେନ୍ଟା କହେମି ହେଟା ଆଏ। ଆଗକେ ପଚର। ତୁଇ ଅତି ଶିକ୍ଷିତ କିନି? ଠିକ୍ ଅଛେ, ଏଟା ନାଇଁ ଜାନଲୁ, ଛାଡ଼। ଆମର ଜାତୀୟ ପକ୍ଷୀର ନାଁ କହ। ବଏଲର କୁକୁରା। ବଏଲର କୁକୁରା କେନ୍ତା? ହେନ୍ତା। ଛି, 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 ଛି। ଆମର ଜାତୀୟ ଖାଦ୍ୟ? ଆମର ଜାତୀୟ ଖାଦ୍ୟ ବାସି ଭାତ, ନୁନ ମିରିଚା। ସବୁ ବଢ଼ିଆ ବଢ଼ିଆ ଆନ୍ସର ଦଉଛୁ ରେ ବୁଆ, ତୋତେ ମୁଇଁ ପଢ଼େଇ ନାଇଁ ପାରେ, ମୁଇଁ ପଲଉଛେଁ ଇନୁ। ହେନ୍ତା କେନ୍ତା ପଲାବ? ଆଉ କାଁ କାଣା ଲେଖି ଲୁଖା କରି ଆନିଛ ବେଲେ ପଚର, ତୁମେ ତ ନାଇଁ ଗେଜେଡ଼ି ମାଷ୍ଟ୍ରେଣ୍ଟି ହୋ। କି ବୋଲେ, ଲେଖି କରି ନାଇଁ ପଢ଼ିଲେ ତ କେନ୍ତା ସେଟା ପଚରାମି? ଏନ୍ତାର ମାଷ୍ଟ୍ରେଣ୍ଟ ଯେ। ତୁଇ ମତେ ଶିଖାବୁ, ତୁଇ ମତେ ଶିଖାବୁ କାଏ? ଆର୍ କେ ଶିଖାବା ସିନା? ଚୁପଚାପ ଠିଆ ହେଇଥା। ଠିକ୍ ଅଛେ, ଯାହା କହେମି ଫଟାଫଟ ଉତ୍ତର ଦେବୁ ଏଛିନି, ହେଲା? ହେଁ? ଯାହା କହେମି ଫଟାଫଟ ଉତ୍ତର ଦେବୁ। ତୁମେ ଯାହା କହେବ, ମୁଇଁ ଫଟାଫଟ ଉତ୍ତର ଦେମି। ହଁ। ପଚର। ଆମର ମୁଖ୍ୟମନ୍ତ୍ରୀ କିଏ କହ? ହେଁ? ଆମର ମୁଖ୍ୟମନ୍ତ୍ରୀ। ଆମର ମୁଖ୍ୟମନ୍ତ୍ରୀ? ହଁ। ଫଟାଫଟ। ଆରେ ଫଟାଫଟ କହେବୁ ବଏଲି। ହଁ, ତ ମୁଇଁ କହୁଛେଁ, ଆମର ମୁଖ୍ୟମନ୍ତ୍ରୀ ଫଟାଫଟ। କାଣା କାଣା କହୁଛୁ ରେ ଟିଙ୍କୁ ତୁଇ? ଆଗକେ ପଚର, ନେକ୍ସଟ କ୍ୱେଶ୍ଚନ। ଇଟାକେ ଦେ ତ, ଇଟାକେ ଦେ, ଇଟାକେ କହେବା। କହ, ମୁଖ୍ୟମନ୍ତ୍ରୀର ନାଁ କହ। ମୁଇଁ ଆକ୍ଚୁଆଲି କଣାଟେ ଆଏ। ତୁଇ କଣା ଘା ହେଇଯାଉଛୁ, କୁନ୍ଦା ଘା ହେଇଯାଉଛୁ, କାଣା ଆଉ ତୁଇ ଅସଲିୟତରେ? ଶୁନ ତ। ହଁ। ଠିକ୍ ଅଛେ, ମୁଖ୍ୟମନ୍ତ୍ରୀ କହି ନା ପାରଲୁ? ହଁ। ପ୍ରଧାନମନ୍ତ୍ରୀ କିଏ କହ? ହେଁ? ପ୍ରଧାନମନ୍ତ୍ରୀ। ଫଟାଫଟ। ହେଇଗଲା, ମୋର କ୍ୱେଶ୍ଚନ ବି ସଲା, ମୁଇଁ ଯାଉଛେଁ। ଶୁନ, ଶୁନ, ଶୁନ। ହଁ। ତୁମେ ତ ଗେଜଡ଼ି ଲେଖେନ୍ ପଚରେ ନାଇଁ ଜାନ, ଆର୍ କାଁ ହେଲେ ଯେ କୁଚେନ୍ ପଚରାସ? ହଁ। ଶୁନ, ଶୁନ, ମୁଇଁ କେତେଟା କ୍ୱେଶ୍ଚନ ପଚରାମି, ଯଦି ତୁମେ ପୁରା ପ୍ରକୃତରେ ମାଷ୍ଟ୍ରିଆନ ବେଲେ କିନି, ପୁରା ସଠିକ ସଠିକ ଉତ୍ତର ଦେବ, ବୁଝିଲ? ପ୍ରକୃତରେ ମାଷ୍ଟ୍ରିଆନ ନୁହେଁ, ଇନକେ ଷ୍ଟାଇଲ ମାରି ଆଇଛେଁ ମୁଇଁ, ନାଇଁ କାଏଁ? ଦେଖେଇ ଆଇଛେଁ ମାନଙ୍କର। ଏଟା ସବେ ଦେଖୁଛନ୍, ନାହେଲେ କେନ୍ ମାଷ୍ଟ୍ର ଇନ୍ତାଟା ପିନ୍ଧି କରି ଆସି ରାଣୀ ମାଝି ଲେଖେନ୍ ଆସି କହ ତ? ଯଦି ତୁମେ ରାଣୀ ମାଝି ହୋ ବେଲେ ନାଇଁ କାଏଁ, ଯ ତୁମର ବିଧବା ଭତ୍ତା ଗୁଟେ କରିଦେମୁ, ବୁଝିଲ? ମୁଇଁ ମହାରାଜ ଘରକୁ କହିଦେମି। ମୁଇଁ ପଲଉଛେଁ। ଶୁନ, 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 ମୋର କେତେଟା କ୍ୱେଶ୍ଚନ ଡାଉଟ ଥିଲା ମ୍ୟାଡମ, ତ ଟିକେ କହେବ ହେଲା। ଇଟା ବୋଲ ତ ଦିଦି, ଇଟା। ହେଟା କ୍ୱେଶ୍ଚନ ଏ ତୋର? ପଚର, କହ ନା, ଇଟା ବୋଲ। ହଁ, ଇଟା। ଦିଦି ଗୋ। ହଁ। ପାନିଆ ଗୁହ କେନ୍ତା ମିଠା? ଛି, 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 ତୁଇ ଖାଇଛୁ କେଁ? ନାଇଁ, ନାଇଁ, ତମକେ ପଚରୁଛେଁ। କେନ୍ତା ମାନେ ଆମଟା ଆମଟା ଲାଗ୍ସି କି ମିଠା ମିଠା ଲାଗ୍ସି କି ଖଟା ଖଟା ଲାଗ୍ସି କି? ତାର ମାନେ ତୋର କହବାର ମତଲବ ମୁଇଁ ଖାଇଛେଁ। ଭେଲ୍ ଖାଇଥିବ ବୋଲି ପଚରେ ଦେଖିଲି, ତୁମେ ଦିଦି ମାନେ ହ କିନି? ହଁ, ଦିଦି ମାନେ ଗୁହ ଖାଇସନ୍ ନି କେଁ? ଶୁନ ତ, ହାତୀ ଚାଲେ ପାନି ପାନି ବୋଲ ତ। ନାଇଁ କହେ ମୁଇଁ। କହ ନ। ନାଇଁ କହେ। କହ ଦିଦି, ପ୍ଲିଜ ଦିଦି, ପ୍ଲିଜ। ହଁ, ଠିକ୍ ଅଛେ, ଏତେ ରିକ୍ୱେଷ୍ଟ କରୁଛୁ ବୋଲେ କହି ଦଉଛେଁ। ହଁ। ହାତୀ ଚାଲେ ପାନି ପାନି। ଖାଇବ ଗୁହ ଛାନି ଛାନି। ଶୁନ, ଆଉ ଗୁଟେ କ୍ୱେଶ୍ଚନ। ଏକ ଏକ କେତେ? ଏକ ଏକ କେତେ? ହଁ। କେତେ? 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 11। ଆଉ ଥରେ କହ ତ। 11। ଖାଇବ ହେ ମୋର୍ ଦଦାର ଖେକାର। ନାଇଁ ପାରେ, ଆଉ ପଢ଼ି ପୁଢ଼ା ନାଇଁ ପାରେନ ମୁଇଁ। ଯାଉଛେଁ। ମୁଇଁ ଯାଉଛେଁ। ଦିଦି, ଇଟା କାଣା ଚାଲିଛେ ସବୁ? ଆଜ୍ଞା, ନମସ୍କାର। କାଣା ଚାଲିଛେ ଇଟା? ଇଟା କିଏ, ଇଟା କିଏ ଇଟା? ଇଟା ସାର୍ ବୋଲବୁ, ଜୁହାର କର। ମୁଇଁ ବାହାରେ ଥାଇକିରି ସବୁ ଦେଖୁଛେଁ। ଯେ ଶୁନ ତ, ତୁମେ କାଁ ସାର? ଗ୍ରୁମର କି ପଟାସ କି ୟୁରିଆ କି ଫ୍ୟୁରିଆ? ମୁଇଁ ସବୁ ସ୍କୁଲକେ ପରିଦର୍ଶନ କରବାର୍ ଲାଗି ଆସୁଛେଁ। ଆଜ୍ ଚାରଟା ସ୍କୁଲ ଗଲିନ, ସବୁଠାନେ ଇ ଅବସ୍ଥା। ଶୁନ, ତୁମେ ପରିଦର୍ଶନ ନା କର, ଆମର ମ୍ୟାଡମକେ ଦର୍ଶନ କର ଆର୍ ପଲ। ହେଟା ତ କରବାର୍ ଲାଗି ଆସିଛେଁ। ତାପରେ ତମକୁ କେତେଟା କ୍ୱେଶ୍ଚନ ବି ପଚରାମି, ଆର୍ ସେନୁ ତ ଆନ୍ସର ଯଦି ଠିକ୍ ଠିକ୍ ନାଇଁ ଦେଲ, ତାକର ତ ଚାକରି ଚାକରି ଯିବା। ତାପରେ ତମକୁ ବି ସ୍କୁଲନୁ ନେଇକେ ବାହାର କରାହେବା। ଆମେ ତ ଚାହୁଁଛୁ ଆମେ ପଲାମୁ ବୋଲିନୁ। ଠିକ୍ କଥା ହେ। ଯାଇଥିଲି ହାନି କାଣା କି, ଏ ଯେନ୍ କାଣା ଅଛେ ହେଟା ଛକରୁ ସିଆଡ଼କେ ଗଲେ ପଲେଇ ଗଲୁ ଆମେ ଜଟଲା। ଜଟଲାନୁ ଗଲୁ ଯେ ସ୍କୁଲରେ କାଣା ଚାଲିଛେ ଜାନିଛ? କାଣା? ଡାଲେମା, ଡାଲେମା। ସାଲାଟ, ସାଲାଟ। ପାମ୍ପଡ଼, ଓଉ ରାଇତା, ପାମ୍ପଡ଼। ଏଟା ଚାଲିଛେ ସେନୁ। ଆର୍ ତୁମରନୁ ଆସଲା ବେଲେ କାଣା ଜଣା ପଡ଼ଲା? କାଣା କି? ଏଗାର ଖେକାର। ହଁ, ଇଟା ହଉଛେ ସବୁ ସ୍କୁଲର ଅବସ୍ଥା। ଠିକ୍ ଅଛେ? ଇଟା ତ ସବୁ ଚାଲିଛେ, ଯାହା ଚାଲିଛେ, ଚାଲିଛେ। ହେଲେ କାଁ କାଣା ତୁମେ ଆର୍ ପଢୁଛ, ନାଇଁ ପଢୁଛ, ମୁଇଁ ଟିକେ ତମକୁ ପଚରାମି, ନା ହେଲେ ସଭେ ଯାକର ଇନୁ ବିଦାୟ ହେବ। ଯେ ଶୁନ ତ, ଆମେ ପଢୁଛୁ କି ନା ପଢୁଛୁ, ମ୍ୟାଡମକେ ପଚରନ, ଆମକୁ କାହେଲେ ଯେ ପଚରାବ? ତମେ କେତେ ପଢିଛ, ମ୍ୟାଡମ କାଣା ପଢିଛନ୍ ଯେ ତମକୁ ପଚରାଲେ ଜଣା ପଡବା ନା। ଆମେ କଲେଜ ପଢିଛୁ। ମୁଇଁ ପ୍ରଶ୍ନ ପଚରାଉଛେଁ, ତାର ପ୍ରଶ୍ନର ଉତ୍ତରଟା ସଫା ସଫା ଦେବ। ହେଁ? ଆଚ୍ଛା, ଚନ୍ଦ୍ର ଆର୍ ସୂର୍ଯ୍ୟ ବିଷୟରେ କାଁ କାଣା ଜାନିଛ କହ। ଚନ୍ଦ୍ର ଆର୍ ସୂର୍ଯ୍ୟ ବିଷୟରେ? ହଁ। ଚନ୍ଦ୍ର ହଉଛେ ଉପର ପରା, ଆଉ ସୂର୍ଯ୍ୟ ହଉଛେ ତଲି ପରାର। ସୂର୍ଯ୍ୟ ନେ କେଁ, ମାନେ ସକାଲୁ ମଦ ପିଇ ଯାସି ଆର୍ ଚନ୍ଦ୍ର ବେଲବୁଡ଼େ ମଦ ପିଇ ଯାସି। ଦିଦି, ଇଟା ପାଠ ପଢ଼ା ହେ? ମୁଇଁ ଏଟା ନାଇଁ ପଢ଼େ, ମାନେ ଅଣ୍ଡା ଖାଇ ଖାଲି ଆଏସନ୍ ଦୁଇଟା, ଆର୍ କିଛି ନାଇଁ, ମତେ କିଛି ନାଇଁ କହ। ଡାଲେମା, ଡାଲେମା, ଆର୍ ସଲାଟ, ସଲାଟ ଯଦି ଚାଲୁଥିବା ନାଇଁ, ପାଠ ପଢ଼ାଟା ଏନ୍ତା ଆଡ଼କେ ଯିବା। ବୁଝିଲ? ହେଥିର୍ ଲାଗି କହୁଛେଁ, ପାଠ ପଢ଼ବାର ଅଛେ ଯଦି, ଇ ସବୁକେ ଛାଡ଼, ନାଚ ଗାନା। ଶୁନ, ପାଠ ପଢ଼ବାର ଅଛେ ବେଲେ ଇ କାଁ ବୋଇଲ କି? ପାଠ ପଢ଼ବାର ଅଛେ ବେଲେ ଇ ସବୁ ଛାଡ଼, ଆର୍ ନାଇଁ କାଁ, ବିଡ଼ି ସିଗାରେଟ ନାଇଁ କାଁ, ମଦ ଗଞ୍ଜେଇ ଧୁମ୍ ପିଅ। ହେଟା ନାଇଁ ବାବୁ, ଆନନ୍ଦମୟ ଶିକ୍ଷା ଏଟା ଯେନ୍ ଅଛେ, ଗୀତ ନାଚ ଉପରେ ଚାଲୁଛେ। କେଭେ ଦେଶାତ୍ମବୋଧକ ଗୀତଟେ ଶୁନଲ ନ ତୁମେ ଇ ବର୍ଷେ ଭିତରେ ହେଲା? ହେଁ? ଦେଶାତ୍ମବୋଧକ ଗୀତଟେ ହେଲା କି ପ୍ରାର୍ଥନାଟେ ହେଲା କି କାଣା ହେଲା ଚାଲୁଛେ ଦେଖଲ ନ? ଇ ତ ପ୍ରାର୍ଥନା ଗା ବେଲେ ଟିକଲି ଟିକଲି ବୋଲୁଛେ। ହଁ ପରେ। ଟିକଲି କେନୁ ଦେଖଲା ଯେ କେ ଜାନିଛେ, ମୁଇଁ ତ ନାଇଁ ମାଖି ଲାଲ ଟିକଲି। ହେଟା ତାର ଦୋଷ ନୁହେ, ହେନ୍ତା ପ୍ରୋତ୍ସାହନ କରା ହଉଛେ। ହେଁ? ସ୍କୁଲ ଭିତରକେ ଢୁକି ଗଲାନ ଇ ସବୁ କଥା ଆଜକାଲି, ବୁଝି ହେଲା? ତ ଇ ଡାଲେମା ଡାଲେମା ଆଉ ସଲାଟ ସଲାଟ, ପାମ୍ପଡ଼ ପାମ୍ପଡ଼ ଏଟା ଛାଡ଼ି କରି ତମେ କାଲିଠାନୁ ଗୁଟେ ଗୁଟେ ଦେଶାତ୍ମବୋଧକ ସଙ୍ଗୀତ ଆଉ ନା ହେଲେ ପ୍ରାର୍ଥନା ଗୁଟେ ଗୁଟେ ଶିଖ ଯେ ଆମର ସ୍କୁଲ ଆଗକେ ଯିବା। ନାଇଁ ହେଲେ ଆମର ସ୍କୁଲ କାଣା, ଛୁଆମାନେ କାଣା, ତୁମେ କାଣା, ସମସ୍ତେ ଆମେ ବୁଡ଼ି ଯିମା। ମୁଇଁ ଆଜକା ଇନୁ ମହାରାଜଙ୍କୁ ପ୍ରାର୍ଥନା କରୁଛେଁ, ଇ ଅଞ୍ଚଳରେ ଯେତେ ସ୍କୁଲ ଅଛେ।